ଆଜି ଆମର୍ ପଦମପୁରରେ ମଡେଲ ମାର୍କେଟ ଓପନିଂ ଥିଲା। ମୁଇଁ ପହଲା ତ ଧନ୍ୟବାଦ ଦେମି ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ, ଯାହାର ଅମଲର ପଇସାରେ ଇ କାମଟା ହେଇଛେ, ପରିବର୍ତ୍ତନ ଆସିଛେ, ଲେକିନ୍ ତାଙ୍କର୍ କାମ ଏବେ ବି ପୁରା ନାଇଁ ହେବାର୍ ତେଲ୍ ଆଉ ଆମେ ମାନେ ଆସିକିନା ଫିତା କାଟଲୁ। ନିଶ୍ଚିତ ଭାବରେ ସେ ଧନ୍ୟବାଦର ପାତ୍ର ଅନ୍। ଆଉ ନିଶ୍ଚିତ ଭାବରେ ଇହାନି ପଦମପୁରରେ ଯେତେ ବି ବାହାରୁ ଆମର୍ ଆସୁଛନ୍ ନିଜର୍ ପେଟ୍ ପୁଷବାର୍ ଲାଗି, ଗରିବ୍ ଯେନ୍ ଆମର୍ ଭାଇମାନେ ଅଛନ୍, ଚାଷୀମାନେ ଅଛନ୍, ଆସିକିନା ଇନୁ ପନିପରିବା ବିକୁଛନ୍, ଏଟା ତାଙ୍କର୍ ଲାଗି ବନା ହେଇଛେ। ଆଉ ମୁଇଁ ଇ ଜାଗାରେ ଆଉ ଗୁଟେ ଜିନିଷ୍ କହବାର୍ ଲାଗି ଚାହୁଁଛେ, ଯେନ୍ ମାନେ ଇ ଜାଗାରେ ବି ବଦମାସି କରବାର୍ ଲାଗି ଚେଷ୍ଟା କରବେ, ୟା ଫିର୍ ତାଙ୍କୁ ହଇରାଣ କରବାର୍ ଲାଗି ଚେଷ୍ଟା କରବେ, ଯେନ୍ ଯାହାର ରୋଜଗାର ଇ ବଜାର ଉପରେ ନିର୍ଭର ଅଛେ, ତାଙ୍କର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯିବା। ନା ଆଗରୁ ସେ ଜିନିଷଟାକେ ବରଦାସ୍ତ କରାହେଇଥିଲା, ନା ଏବେ ସେ ଜିନିଷଟାକେ ବରଦାସ୍ତ କରାହେବା। ତ ଏଇଟା ତାଙ୍କର ଲାଗି ବନା ହେଇଛେ ଆଉ ତାଙ୍କର କେନ୍ତା କରି ସୁବିଧା ହେଇପାରବା, ଏଇଟା ଆମର ମାନଙ୍କର, ମତଲବ, କାଣା କି ମୁଇଁ EO ସାଙ୍ଗେ କଥା ହେବି, ତାଙ୍କର କେନ୍ତା କରି ସୁବିଧା ହେଇପାରବା, ସେଟା ଆମର ପ୍ରଚେଷ୍ଟା ରହବା ସବୁବେଲେ। ବ୍ୟବସ୍ଥା ବହୁତ ଅସୁବିଧା ହେସି ବଜାରକେ ଆସଲା ବେଲେ, କାଣା ବ୍ୟବସ୍ଥା କରାହେଇଛେ ଯେନ୍ ମାନେ ବଜାରକେ ଆସବେ? ଦେଖୁନ୍, ଇହାନି ପାର୍କିଂ ସ୍ପେସ୍ ବନା ହଉଛେ ଆଗାରେ, ତ ଯେନ୍ ଆମର କଚେରୀ ଲାଇନରେ ଯେନ୍ ରହୁଥିଲା ବାଇକ୍ ବଗେରା, ସେଟା ଏବେ ପାର୍କିଂ ସ୍ପେସ୍ ହେଇଯାଇଛେ, ଇନୁ ରହବା। ଲେକିନ୍ ଏତ୍କି ଜାଗାରେ ବି ଆମର ପଦମପୁର ବାସୀକେ ଅନୁରୋଧ କରମି, ସେମାନେ ବି ସଚେତନ ହେବାର କଥା କି ଗାଡ଼ି ଇଆଡ଼େ ସିଆଡ଼େ ପାର୍କ ନାଇଁ କରିକିନା କେନ୍ସି ଗୁଟେ ଜାଗାରେ ପାର୍କ କଲେ ନିଶ୍ଚିତ ଭାବରେ ସେ ପାର୍କିଂ ସୁବିଧା ବି ହେଇପାରବା। ଲୋକମାନଙ୍କର ଲାଗି କାଣା ଏନ ବ୍ୟବସ୍ଥା, ପାଣିର ବ୍ୟବସ୍ଥା, ଯେହେତୁ ବଜାର ମାର୍କେଟ ଗୁଟେ ନୂଆ ଇନୁ ହେଇଛେ। ପାଣିର ବ୍ୟବସ୍ଥା ବି କରାହେବା, ଇନୁ ୱାଟର ସପ୍ଲାଏ ବି ଲାଗିଛେ। ଆଉ ପହଲା ଆମେ ତାଙ୍କର ସୁରକ୍ଷା ଦେମା, ପହଲା ତାଙ୍କର ସୁରକ୍ଷା ବ୍ୟବସ୍ଥା ଆମର ପହଲା ନିତାନ୍ତ ଜରୁରୀ ଏ। କାହେଲେ କି ବାହାରୁ ଲୋକମାନେ ଆସୁଛନ୍, ବାହାରୁ ଆସିକିନା ଇ ଜାଗାରେ ସେମାନେ ହଇରାଣ ନାଇଁ ହେବାର କଥା। ଇ ଜାଗାରେ ଆସିକିନା ସେମାନକେ ଯଦି ବଟି ମଙ୍ଗା ହେବା ୟା ତାଙ୍କୁ ହଇରାଣ କରାହେବା, ସେଟା ନିନ୍ଦନୀୟ ଘଟଣା ହେବା। ଆଉ ଆଗକେ କେନ୍ତା କରି ଇ ଜିନିଷଟା ନି ହେଇପାରବା, ସେଟା ଆମେ ମାନେ ସମସ୍ତେ ମିଳିତ ପ୍ରୟାସରେ ହେଇପାରବା, ନାଇଁ ହେଲେ ନାଇଁ ହେଇପାରେ। ଆଉ ଗୁଟେ ଯେନ୍ ମାନେ ତଲେ ବସୁଛନ୍, ସେମାନଙ୍କର ମାନେ ଖରା ହଉ କି ବର୍ଷା ହଉ, ସେତାର ସେଫ୍ଟି ଲାଗି କିଛି ବ୍ୟବସ୍ଥା କିଛି କରାହେଲା ଭଲ। ମୁଇଁ ସେଟା EO ସାଙ୍ଗରେ କଥା ହେଇଛେ, ଯେନ୍ ମାନେ ବି ଏକ୍ସଟ୍ରା ରହି ଯାଇଛନ୍, ତାଙ୍କର୍ ଲାଗି ଗୁଟେ ସେଡ୍ ନିର୍ମାଣ କରବାର୍ ଲାଗି, ଦୁଇଟା ସେଡ୍ ନିର୍ମାଣ ହେଲେ ଆମର ସେମାନେ ବି ଇ ଜାଗାରେ ବସି ପାରବେ, ଖରା ହଉ ବର୍ଷା ହଉ। ଯଦି ଆମେ ଏକ୍ସଟ୍ରା ସ୍ପେସ୍ ଦେମା, ସ୍ପେସ୍ ଅଲରେଡି ଅଛେ, ଖାଲି ଆମେ ସେ ଜାଗାରେ ମତଲବ ଯେନ୍ କଣ୍ଟ୍ରାକ୍ଟର ଅଛନ୍ ତାଙ୍କୁ କହିକିନା ଯଦି ଦୁଇଟା ସେଡ୍ ନିର୍ମାଣ କରିଦେଲେ ନିଶ୍ଚିତ ଭାବରେ ସେଟା ବି ପୁରା ହେଇଯିବା। ମହିଳାମାନଙ୍କର ଲାଗି ଶୌଚାଳୟର କାଣା କିଛି ବ୍ୟବସ୍ଥା ଅଛି କାଁ ଇ ଜାଗାରେ? ଇ ଜାଗାରେ ସେ ଆଡ଼େ ଗୁଟେ ଶୌଚାଳୟ ଥିଲା, ସେ ଜାଗାରେ ଅଛେ, ଏବେ ପୁରା ହେଇ ସାରିଛେ ସେଟା। ତ ଯେନ୍ ଖାଲି ମହିଳା ନାଇଁ ସେ, ବାକି ଲୋକମାନେ ବି ଯେନ୍ ମାନେ ଆସଲେ ତାଙ୍କର୍ ଲାଗି ବି ବ୍ୟବସ୍ଥା କାର୍ଯ୍ୟକାରୀ ହେବା।